ହ୍ୟାଲୋ, ହାଏ, ନମସ୍କାର, welcome back to my channel. ଜୁହାର ସମସ୍ତଙ୍କୁ, ଜୟ ମା ସମଲେଇ। I Hope ମା ସମଲେଇ ଦ୍ୱାରା ଆପଣ ସମସ୍ତେ ବହୁତ ଭଲରେ ଥିବେ। ଆମେ ବି ଅଛୁ ହେନ୍ତା ଭଲସେ, ଆକ୍ଚୁଆଲି କହୁନ୍ ତ। ଚାଲିଛେ ତ ସୁଖ ଦୁଃଖ ଦୁନିଆରେ, ଆଉ କାଣା। ବାକି ଏବେ ଠିକ୍ ଅଛେ, ସବୁ ଭଲସେ ଅଛୁ। ଆଉ ଏଇଟା ଆମେ ତ ପଲେଇ ଆସିଥିଲୁ ନାକଟିଦୁଲକି, ଆପଣମାନଙ୍କୁ ମୁଇଁ ଦେଖେଇଥିଲି। ମାନେ ଆମେ ଆସିଯାଇଥିଲୁ ବୁଧବାର ଦିନ। ଗୁରୁବାର ଦିନ ଯେନ୍ ଭିଡ଼ିଓଟା ମୁଇଁ ବନେଇଥିଲି କିଛି କିଛି, ସେଟା ଆପଣମାନଙ୍କ ସାଙ୍ଗେ ସେୟାର କରିଥିଲି। ଆଉ ଏଇଟା ହଉଛେ ସେ ଗୁରୁବାର ଦିନ ସନ୍ଧ୍ୟା ଟାଇମ୍ର ଭିଡ଼ିଓ। ଆଉ ଏଇଟା ନା ଘରୁ ଯେନ୍ ସବଜି ଅନା ହେଇଥିଲା ନା, ଦେଖ, ଦିନ ବେଲା ଟାଇମ୍ ନାଇଁ ମିଲଲା ମତେ। ହେନ୍ତି ଟାଇମ୍ ନାଇଁ ମିଲଲା ବୋଇଲେ ଦେଖ, ଆମର୍ ସାର୍ ଯିବାର ଅଛି କଲେଜ, ତ ତାକର୍ ଲାଗି ରନ୍ଧା ବଢ଼ା ସାରିକି, ତାପରେ ଛୁଆକେ ଟିକେ ଟାଇମ୍ ଦେବ ନା, ଆଉ ସାମାନ ପାତି କେତେବେଲେ ରଖବ, ଛୁଆକେ ଟିକେ ଜଣେ ଦେଖିଲେ ତ ରଖବ ବୋଇଲେ ଦିନ ବେଲା ମତେ ଟାଇମ୍ ହିଁ ନାଇଁ ମିଲଲା କହୁନ୍ ତ। ଆଉ ଏଇଟା ସନ୍ଧ୍ୟା ଟାଇମ୍ ସାର୍ ଆମର୍ ଆସଲେ ବୋଇଲେ ଏଇଟା ସବୁ ମାନେ ଧୁଇ ଧୁଆ କରି ରଖିଦେଲି। ଆଉ ସାର୍ ଆକ୍ଚୁଆଲି ବେଲାକେ ପଲେଇ ଆସନ୍, ବେଲାକେ ବୋଇଲେ 1 ବଜେ, 1, 1:30 ବଜେ ପଲେଇ ଆସନ୍ କହୁନ୍ ତ। ମାନେ 2 ବାଜସି ଆକ୍ଚୁଆଲି ତାକୁ, 1:30, 2 ବାଜି ଯାଏସି। ବାକି ଇହାଦେ କାଣା ନା, ଦେଖ, ସେକେଣ୍ଡ ଇୟର୍ ବାଲାକର୍ କ୍ଲାସ୍ ନାଇଁ ହେବାର୍, ତ ସେଥିର୍ ଲାଗି ଗୁଟେ କ୍ଲାସ୍ ହଉଛେ ଖାଲି ଫାର୍ଷ୍ଟ ଇୟର୍ ବାଲାକର୍ଟା, ବୋଇଲେ ସେଥିର୍ ଲାଗି ନା 1 ବଜେ ତକ୍ ପଲେଇ ଆସନ୍। ବୋଇଲେ 1 ବଜେ ଆସବେ ବୋଇଲେ ଦେଖ, ସେ ଯଦି ଶୁଇଥିବା ତ କିଛି କଥା ନାଇଁ, ଆଉ ଯଦି ଚେତିଥିବା ବୋଇଲେ ଖାଇବାର ମୁସ୍କିଲ୍ ହେଇଯାଏସି। ବାକି ସବୁଦିନ ଶୁଇଥିବା ବୋଲି ମାନେ ନାଇଁ ସେ ଛୁଆ ନା, ବୋଇଲେ ସେଟା ଖାଇ ପିଇ କରି ମାନେ ମଜା ମୁଜି କରୁନ୍ କରୁନ୍ ଏନ୍ତି ବି 2 ବାଜି ଯାଏସି। ସେ ତ ଚେତିଥିଲେ ଛାଡ଼ କରୁଥିବା ନ। ଆଉ ଯଦି ଗୁଧେଇ ଦବ ନା, ଦେଖ, ମୁଇଁ 12 ବଜେ ଆକ୍ଚୁଆଲି ପ୍ରାୟ 12 ବଜେ ଏଖା ଗୁଧାସି। ଶୁଇଲେ ବି ଅଧା ଘଣ୍ଟା ଶୁଇବା ନା, ଫେନ୍ ଉଠି ପଡ଼୍ସି। ତାର୍ ସାଙ୍ଗେ ନାଇଁ ଶୁଇଲେ ନାଇଁ ଶୁଏସି। ଆଉ ଛୁଆମାନେ ଜାନିଛନ୍ ଆପଣମାନେ, ସାଙ୍ଗେ ନାଇଁ ଶୁଇଲେ ନାଇଁ ହିଁ ଶୁଅନ୍। ବୋଇଲେ ସେଥିର୍ ଲାଗି ଆସବେ, ମୁଇଁ ଟାଇମ୍ ହିଁ ନାଇଁ ପାଏନି କହୁନ୍ ତ, ମାନେ କାମ୍ କରବାର୍ କେ। ଆର୍ ମୁଇଁ ଆପଣମାନଙ୍କ ସାଙ୍ଗେ ମୋର୍ ରୁଟିନ୍ଟା ଦିନେ ସେୟାର କରମି। ମାନେ ସକାଲୁ ଏତେ ହଡ଼ବଡ଼ି ଥିସି ଯେ ନାଇଁ କହୁନ୍, ମାନେ 11 ବଜେ ତକ୍ ପୁରା ଏତେ ହଡ଼ବଡ଼ି ଥିସି। ତାପରେ 11 ବଜେନୁ କାଣା ହେଇଯାଏସି ନା, ଛୁଆକେ ଟିକେ ଟାଇମ୍ ଦବ ବୋଇଲେ ହେନ୍ତି ବି 12ଟେ ବାଜି ଯାଏସି। 12 ବାଜିଲା ପରେ ଛୁଆକେ ଗୁଧା ପୁଧା କରି ହେନ୍ତି ଟାଇମ୍ ହିଁ ପଲେଇ ଯାଉଛି। ମାନେ ଜଣା ନାଇଁ ପଡ଼ବାର୍, ଏନ୍ତା ହିସାବେ ଟାଇମ୍ଟା ପଲଉଛେ ଯେ ସେଟା ଏକ୍ସଟ୍ରା ମୁଇଁ ସେୟାର କରମି, କହି ତ ନାଇଁ ହୁଏ ସବୁ କହୁନ୍ ତ, ଏକ୍ସଟ୍ରା ଦିନେ ସେୟାର କରମି ମୋର୍ ମର୍ଣ୍ଣିଂ କେନ୍ତା ରୁଟିନ୍ ଯାଏସି ଯେ। ତ ଏଇଟା ଥିଲା ସେଇ ଦିନ ଲେଖା ଭିଡ଼ିଓ, ମାନେ ଗୁରୁବାର ଦିନ। ବୋଇଲେ ସାର୍ ଆସଲେ ସନ୍ଧ୍ୟା ଟାଇମ୍ରେ ଖେଲି ଖୁଲା କରି, ବୋଇଲେ ଫାର୍ଷ୍ଟ ତ ଚା ଦେମି କେଁ ବୋଇଲି, ବୋଇଲେ ନାଇଁ ପଛେ ଟିକେ ପିଇମି ବୋଇଲେ। ବୋଇଲେ ମୁଇଁ ଭାବଲି କି ଇ ଜାଗାଟା ଏଖା ସଫା କରିଦେସି ମୁଇଁ ବୋଇଲି। ଆଉ ମତେ କିଚେନ୍ ଜାଗାଟା ପୁରା ଥିଲେ ବିଲକୁଲ ଭଲ୍ ନାଇଁ ଲାଗେ। ଏଇଟା ଦେଖ, ସବୁ ଫିକା ଯାଉଛି ଯେତେ ସାମାନ। ଏଇଟା ଇତି ଥିଲା, ଆଚାର ଥିଲା, ମାନେ ଘରର ଯେନ୍ ଆଚାରଟା, ଯେତେବେଲେ ମୁଇଁ ପ୍ରେଗନେଣ୍ଟ ଥିଲି ନା, ମୋର୍ ମା'କେ ମୁଇଁ କହିଥିଲି, ବୋଇଲେ ତାପରେ ଆସ୍ଲା ବେଲେ ଆନି ଦେଇଥିଲା ନା ମୋର୍ ଭାଇ ଆସିଥିଲା ଆମର୍ ସାଙ୍ଗେ ଯେ ଆନି ଦେଇଥିଲା, ମୋର୍ ମନେ ନାଇଁ ପଡ଼ବାର୍। ବାକି ଆମର୍ ସାର୍ ତ ଏତେ ଖଟା ଖଟି ଖାଇବାର୍ କେ ପସନ୍ଦ ନାଇଁ କରନ୍, ସେଥିର୍ ଲାଗି ଏଖା ମାନେ ଆଚାର ସବୁ ଏଇଟା ରହିଯାଇଥିଲା। ଆଉ ହାତ୍ ଲଗେଇ ଦେଇଥିବେ ବେଲେ ଯଦି କମ୍ ଆଚାର ଥିବା, ସେଥିରେ ଯଦି ବେଶୀ ନାଇଁ, ମାନେ ଆମର୍ ଗୁଟେ ଗୁଟେ ଆଚାର ଶୁଖା ରହିଯାଏସି, ଆର୍ ଗୁଟେ ଗୁଟେ ଆଚାର ମାନେ ଗୁର୍ ପାଣି ଯେନ୍ ଥିସି, ସେ ଆଚାରଟା ବଢ଼ିଆ ହେସି। ଫିର୍ ବି ତ ହାତ୍ ଲଗେଇଦେଲେ ଟିକେ ଖରାପ୍ ହେଇଯାଏସି ମତେ ବାଗିର୍ ଲାଗ୍ସି। ଚାମଚରେ କାଢ଼ବା ବେଲେ କିଛି କଥା ନାଇଁ। ବୋଇଲେ ସେଟା ବି ଥିଲା, ଆମର୍ ସାର୍ ନାଇଁ ଖାଇ, ସେଟା ବି ଫିକବାର୍ ପଡ଼ଲା। ଆର୍ କେତେ ସାମାନ ସେଟା ସବୁ କେନ୍ତା ହେଇଯାଇଥିଲା ଆପଣମାନଙ୍କୁ ଦେଖିଛି ମୁଇଁ ଆଗର୍ ଭିଡ଼ିଓରେ। ସେଟା ତ ମାନେ କିଚେନ୍ର ସାମାନ। ବାକି ଆଉ ସାମନାରେ ଆଉ ଗୁଡ଼ାଏ ତ ସାମାନ ବି ଅଛି, ସେନ୍ତା ଅଛି କୁହନ୍ ତ, ସେଟା ବି ଫିକବାର୍ ପଡ଼ବା। ବାକି କିଚେନ୍ ସଫା ନାଇଁ କଲେ ସଫା ହିଁ ନାଇଁ ଲାଗେ, କାଏଁ କି ରନ୍ଧା ବଢ଼ା କରବ ସବୁବେଲେ, ସବୁ ଟମଣା ହାତଲା ଚାଲିଥିବା। ବୋଇଲେ ଭାବଲି କି ଯେତେଟା ଡବା ଖାଲି ଅଛି ସବୁ ମାଜି ଦେସି, ଆଉ ଯେନ୍ଟା ଖାଲି ନାଇନ ତାର୍ ଉପର ସଫା କରିଦେମି। ଆଉ ସେଟା ତ କାଢ଼ିକି ରଖି ନାଇଁ ହୁଏ ନା, କେନ୍ଥି ଗୁଟେ କାଢ଼ବ ସେଟା ବି ମଇଲା ଥିବା। ବୋଇଲେ ଯେନ୍ ଡବା ସଫା ହେଇଥିବା, ମାନେ ଆଜି ଯେନ୍ଟା ସଫା କରମି, ସେଟା ଶୁଖେଇ ଦେଇଥିମି, କାଲି ସେଇ ଡବାରଟା ଏକ୍ସଚେଞ୍ଜ କରିଦେମି ଆର ଡବାକେ, ତାପରେ ଆର ଡବା ଧୋଇଦେମି ବୋଇଲି। ଆର୍ ଇ ଷ୍ଟାଣ୍ଡର କଥା କାଣା କହେମି, ଏଇଟା ତ ପୁରା ଚିଠା ଚିଠା ଲାଗିଯାଇଥିଲା। ଆର୍ ବିଶ୍ୱାସ ନାଇଁ କରିବେ ଆପଣମାନେ, ମୁର୍ଚା ଖାଇଯାଇଥିଲା ବୋଇଲେ ଚଲେ କହୁନ୍ ତ, ପୁରା ମାନେ ହେନ୍ତା ହେଇଯାଇଥିଲା। ମୁଇଁ ତ ମୋର୍ ମା'କେ ଫୋନ୍ କଲି ଆର୍ କହିନି କି ମା ଗୋ, ମୁର୍ଚା ଖାଇଯାଇଥିଲା ଦେଖ ତ, ଏନ୍ତା ସେନ୍ତା ବୋଇନି ଯେ, ହଁ କେନ୍ତା କରବୁ, ପିଲା ଲୋକ୍ ଥିଲେ ଆର୍ ବଏଲା ମୋର୍ ମା। ଆଉ ନାଇଁ, ଆକ୍ଚୁଆଲି କାଣା ନା, ପାଣି ଜମି ହେଇକରି ବି ହେନ୍ତା ହେଇଯାଏସି ନା, ମୋର୍ ତ ଗିନା ମାନେ ବି ହେନ୍ତା ହେଇଯାଇଛେ। କାଣା କହେମି ମୁଇଁ, ବିଶ୍ୱାସ ନାଇଁ କରୁନ୍ ଆପଣମାନେ, କାଏଁ ଯେ ସେ ଯେତେଟା ୟୁଜ୍ କରୁଥିଲେ ସେତେ ସଫା ଅଛେ, ବାକି ନା କେତେଟା ଛୋଟ୍ ଛୋଟ୍ ଗିନା ମତେ ରେତବାର୍ କେ ପଡ଼ଲା ପୁରା ବହୁତ। ଆଉ ଏଇଟା ପୁରା ତଲ୍ ସାଇଡ଼୍ ହେନ୍ତା ହେଇଥିଲା, ପାଏନ୍ ଟିକେ ଟିକେ ରହିକିନା। ଆର୍ ଚିଠିଆ ଚିଠିଆ ତ ହେନ୍ତି ବି ଲାଗୁଥିଲା କହୁନ୍ ତ, ବ୍ରସ୍ରେ ରେତିନି। ଆର୍ ତାପରେ ଭାବଲି କି ଏଇଟା ଇନୁ ନାଇଁ ଧୁଏଁ ଆର୍ ବାହାରେ ଧୁଇମି ଯାଏସି, ମାନେ ବାହାରେ ବୋଇଲେ ବାଥରୁମ୍ ନିକେ ନେଲି, ସେନୁ ଟିକେ ସ୍ପେସ୍ ବଢ଼ିଆ ଥିସି ନା, ବୋଇଲେ ସେନୁ ଏଖା ଧୁଇଦେମି କହିଲେ, ବାକି ଇନୁଟା ସଫା କରିଦେସି କହିଲେ। ଆର୍ ଡବା ଡୁବି ତ ହେନ୍ତି ବି ଇନୁ ସବୁ ସଫା କରିଦେମି। ଆର୍ ରନ୍ଧା ବଢ଼ା ମୋର୍ ଅଲମୋଷ୍ଟ ସରିଗଲାନ, ଆଉ ଟିକେ ଭଜା ବସାବାର ଥିଲା, ବୋଇଲେ ସେଟା ଭଜା କରିକିନା ନିନିକେ ଟିକେ ଅଏଲ୍ ମସାଜ ମସି କରିଦେଲି, କାଏଁ କି ଇନୁ ଟିକେ ଥଣ୍ଡା ଲାଗୁଛେ ତାହେଲେ କହୁନ୍ ତ ରାତି ପୁରା। ଆଉ ଜଙ୍ଗଲ ଏରିଆ ଜାଣିଛନ୍ ଆପଣମାନେ, ଥଣ୍ଡା ତ ଲାଗ୍ବା ନା। ବୋଇଲେ ସେଟାକେ ମସାଜ କରିଦେଲି, ବୋଇଲେ ସେ ତାର୍ ବାପା ସାଙ୍ଗେ ଖେଲୁଛେ ସିଆଡ଼େ, ବୋଇଲେ ସେଥିବେଲେ ଇଆଡ଼େ ମୁଇଁ ମାଜିଦେମି। ଆଉ ଇତାର୍ ଆଗରୁ ବି ମୁଇଁ ବହୁତ କାମ୍ କରିଛେଁ, ଯେନ୍ଟା କି ଆପଣମାନଙ୍କୁ ଦେଖେଇଦେମି। ଆମର୍ ସାର୍କର୍ ଫରମାଇଶ ପୁରା କରିଛେଁ ବୋଇଲେ ଚଲେ। ଆଉ ମୋର୍ ବି ଇଚ୍ଛା ଥିଲା ସେଟା କରବାର୍ ବେଲେ ସେଥିର୍ ଲାଗି ଏକା ମୁଇଁ ବନେଇଦେନି କହୁନ୍ ତ। ଆଉ ଏଇଟା ଇତର୍ ସାଇଡ୍ ପୁରା ହେନ୍ତା ହେଇଯାଇଥିଲା କହୁନ୍ ତ, ପୁରା ମୁର୍ଚା ଖାଇଲା ଟାଇପ୍ର ହି ଏକା ହେଇଯାଇଥିଲା। ଆଉ ନା ଟାଇମ୍ ନାଇଁ ମିଲେ, ଯେତେବେଲେ ମିଲବା ଟିକେ କାମ୍ ଉସରି ଦେବାଟା ନ ମୁଇଁ ପହିଲେ। ଆଉ କେନ୍ଜି କି ଯେତେବେଲେ କାମ୍ ଟିକେ କରବ, ସେ ଛୁଆ ହେଁ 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 କରବା। ଏଇଟା ସବୁ ଅଧା ହତିଆ ଛାଡ଼ିକରି ତ ଯାଇ ନା ପାର। ଯଦି ସେଟାକେ ଶୁଏଇଦେବ ବେଲେ ଇଆଡ଼େ ଯଦି ପଲେଇ ଆସବ ବେଲେ ଫେନ୍ ନାଇଁ କହ, ସେ ଉଠି ପଡ଼ବା। ଉଠି ପଡ଼ଲେ ଫେନ୍ ସିଧା ଡାଇରେକ୍ଟ ପଡ଼ିଯିବାର୍ ବି ଯେନ୍ ହିସାବେ ରମୁଛେ ଯେ। ଆଉ ଫାର୍ଷ୍ଟ କଥା କାଣା ନା, ଛୁଆକେ ଦେଖ, ଇଏ କର, ସେ କର, ସେଥିର ଲାଗି ଏଖାନେ ହୁଏ ବୋଇଲେ। ଏତେ ଦେଖ ନୁନ୍ ଅଛି ବେଲେ ନୁନ୍ କେ କେନ୍କେ ଇଏ କରବ। ଭାବନି ଚାଲ ତାର୍ ଉପର ଉପର ସଫା କରିଦେମା, ବାକିଟା ସବୁ ଭିତର୍ ଦେଖମା ବୋଇଲେ। ଆରେ ଏଇଟା ଯେନ୍ ୟେଲୋ କଲର୍ର ଡବା, ଏଥି ହଲ୍ଦି ଏଖା ଅଛି ବୋଇଲେ ସେଟା ଠିକ୍ ଅଛି ବଲସି ମୁଇଁ। କାଏଁ କି ଯେନ୍ ଡବା ଗୁଡ଼ିଥୁ ତ ହଲ୍ଦି ରଖଲେ ସେଇଟା ହଲ୍ଦିଆ ହି ହେଇଯିବା ନା, ଏଇଟା ଠିକ୍ ଅଛି ଏଖା ବୋଇଲେ। ଆରୁ ଇଥର ଆଚାର ବି ଚେକ୍ କଲି ଯେ ନାଇଁ କେଁ, ଏଇଟା କିଣିଲା ଆଚାର ଥିଲା କହୁନ୍ ତ ଡବା ବାଲା। ବୋଇଲେ ଏଇଟା ବି ବହୁତ ଦିନ ହେଇଯାଇଥିଲା ନା ବୋଇଲେ ଭାବଲି କି ଚାଲ ସଫା କରିଦେସି ବୋଇଲି। ଇଥର ଆଚାର ବହୁତ କମ୍ ଥିଲା, ସେଥିର ଲାଗି ଏଖା ମୁଇଁ ଫିକିଦେଲି କହୁନ୍ ତ, ବେଶୀ ଥିଲା ଥୋଡ଼ି ନା ଫିକିଥିତି କେଁ। ଆଉ ଏଇଟା ସେ ଖଟା ଆଚାର ନାଇଁ କେଁ ମିଲସି ଯେନ୍, ଆମେ ତ ଆନ୍ଧ୍ରା ଆଚାର କହେସୁଁ କି କାଣା କହେସୁଁ ଯେ, ମାନେ ମିକ୍ସ ଟାଇପ୍ର ଥିଲା ଏଇଟା। ଆଉ ଟିକେ ଖଟା ଖାଇବାର୍କେ ମନ୍ ନାଇଁ ଲାଗ୍ସି କେଁ ସେ ଟାଇମ୍ରେ, ବୋଇଲେ ସେଟା ଅନା ହେଇଥିଲା କହୁନ୍ ତ। ଏଇଟା କାଣା ଗୁଟେ ଥିଲା, କମ୍ ଥିଲା ବୋଇଲେ ଜରିରେ ଭରିଦେଲି। ଆର୍ ଇ ଡବା ଏଖା ସଫା କରିଦେସି। କମ୍ କମ୍ ଥିଲେ ହେଇଯାଏସି, ବେଶୀ ଥିଲେ ନା କେନୁ ରଖବ, କେନୁ ରଖବ ବୋଇଲେ ସେଟା ଗୁଟେ ଲାଗ୍ସି ନ। ଆର୍ ଏଇଟା ଥିଲା ପହେଲା, ମାନେ ସଫା କରୁଛେଁ ଇ ଜାଗା। ତାପରେ ମୋର୍ ଯେନ୍ ଗ୍ୟାସ୍ ଟାଙ୍କି ଅଛେ, ସେ ତଲ୍ ସାଇଡ୍ ବି ବହୁତ ସାରା କେଚଡ଼ା ଅଛେ, ସେଟା ବି ସଫା କରବାର୍ ଅଛେ ତାହେଲେ ମତେ। ଫ୍ରିଜ୍ ସଫା ଅଛି, କାଏଁ କି ଫ୍ରିଜ୍ରେ ଯେହେତୁ ସାମାନ ରଖୁଥିଲେ ନା, ଫ୍ରିଜ୍ ଆରାମସେ ସଫା ହେଇକରି ଅଛି। ସେଥିର ଟେନସନ୍ ନାଇଁ ନ, ମାନେ ସଫା କରମି ବୋଲି ନାଇଁ ନ, ଫିର୍ ବି ତାର୍ ସାଇଡ୍ ଟିକେ ମତେ ସଫା କରବାର୍ ଅଛି। ନାଇଁ କେଁ, ଡୋର୍ର ଯେନ୍ ସାଇଡ୍ରେ ଥିସି, ପୁରା ସେନୁ ବ୍ଲାକ୍ ବ୍ଲାକ୍ ହେଇକରି ଜାମ୍ ହେଇଯାଇଥିସି। ବାକି ମୁଇଁ ନାଇଁ ଚେକ୍ କରବାର୍ ତାହେଲେ କେନ୍ତା ହେଇଥିବା ଯେ, ମତେ ଲାଗୁଛେ ସେଇ ଜାଗା ଯଦି ଭଲ୍ ନାଇଁ ଥିବା ବୋଇଲେ ସଫା କରମି ବୋଲିକରି। ଆଉ ଏଇଟା କେତେ ବଢ଼ିଆ ଡବା, ଗୁଟେ କାଞ୍ଚର ଡବା। ଏଇଟା ମାନେ ଫିନିଶ୍ କରିଥିଲୁ ଆଚାର ବୋଇଲେ ସେଥିର ଲାଗି ସଫା କରା ହେଇକରି ଏଖା ରଖା ହେଇଛେ। ଆଉ ଏଇଟା ଦେଖ, ଯେନ୍ଟା ଟିକେ ଟିକେ ସାମାନ ଥିଲା ନା, ସେଟା ସବୁ ଗୁଣ୍ଡ ହେଇଯାଇଛେ, ମାନେ ଛୋଟ ଛୋଟ ଡବା ମାନକୁ ଯେନ୍ ଟିକେ ଟିକେ ଥିଲା ବୋଇଲେ ସେଟା କାଁ କରବ, ହେତେ ଦିନଟା ଯେନ୍ଟା ୟୁଜ୍ ନାଇଁ କରାଯାଏ, ଫିକି ଫୁକା ଦେଲେ ହେବା ବୋଇଲେ। ଆର୍ କମ୍ ଯେହେତୁ, ମାନେ ବହୁତ କମ୍ କହୁନ୍, ହେନ୍ତା ୱେଷ୍ଟ ହେବାର୍ ତକ୍ ନାଇଁ, ବହୁତ କମ୍ କମ୍ ଇଏ ହେଇଛେ ଏଇ ଜାଗାଟା। ଆଉ ଏଇଟା ଦୁହିମି, ତାପରେ ଛୁଆକେ ଦେଖମି, କେନ୍ତା କରି କାମଟା ଉସରାମି ଯେ ମୁଇଁ କି ଜାନି ବୋଲୁଥିଲି। କାଏଁ କି ଦେଖ, ଟାଇମ୍ ନାଇଁ ମିଲେ ଇ ସବୁ କାମ୍ ନାଇଁ ହୁଏ। ଆର୍ ଯେନ୍ ହିସାବେ ଥଣ୍ଡା ଲାଗୁଛେ ଯେ ନାଇଁ କହ, ଯଦି ଇ ସବୁ କାମ୍ ରାତି ଫେନ୍ କରବ ବେଲେ କିନି, ହାତ୍ ପୁରା ଥଣ୍ଡା ଲାଗୁଛେ, ଛୁଆକେ ଧରବ ବେଲେ ଛୁଆ କେର୍ କରୁଛେ। ଆଉ ବାକି ଇ ଟାଇମ୍ରେ ନାଇଁ କଲେ ଆଉ ମତେ ଟାଇମ୍ ହିଁ ନାଇଁ ମିଲେ, ଦିନ ବେଲିଆ ତ ବିଲକୁଲ ଟାଇମ୍ ନାଇଁ ମିଲେ କରବାର୍କେ। ତ ସେଥିର୍ ଲାଗି ଚାଲ ଯେତେ ହଉଛେ ଉସରେଇ ଦେସୁଁ ବୋଇଲେ, ଆଉ ସେଟା ଏକା ସଫା ସୁଫି କରିଦେନି, ଆଉ ନେଇକରି ଆର ସାଇଡ୍ ସବୁ ଶୁଖେଇଦେନି। ଆର୍ ଇଟା ଦେଖ, ଇଟା ନାଇଁ ସଫା ନାଇଁ କରିଥି ସେ ଟାଇମ୍ ଆଗରୁ ହେ। ତ ଆମର୍ ସାର୍ କହିଲେ କି ମୋମୋସ୍ ଟିକେ ଖାଏମା ବୋଇଲେ, ଆର୍ ମୁଇଁ ତାହାକୁ ଆଗରୁ କହିଥିଲି ମୋମୋସ୍ ବନାମି କେଁ ବୋଲି, ଦେଖ ତମର୍ ଟାଇମ୍ ହଉଛେ ବେଲେ ବନ ବୋଇଲେ, ବୋଇଲେ ହଁ କହିଲେ। ଆର୍ ଇଟା ଛୁଆ ଛୁଇ ଟିକେ ଧରିକିନା ନା ଆଗରୁ ମୋମୋସ୍ ଟିକେ ବନେଇଥିଲି। ଆର୍ ଇହାଦେ ନା ବନ୍ଧାକୋବି ଆଭେଲେବଲ୍ ମିଲୁଛେ ନା, ବୋଇଲେ ସେଥିର ଲାଗି ଏକା ବନ୍ଧାକୋବି ଗାଜର ତ କାଟିଦେନି ବହୁତ ସ୍ମଲ୍ ସାଇଜ୍ କରି କରି ଚୁନା କରି ପୁରା କହୁନ୍ ତ। ଆର୍ ଟମାଟର ମାତ୍ର ଯୁଡ଼େ, ଯେହେତୁ ମୋମୋସ୍ ଖାଇବ ଚଟନି ଖାଇଲେ ଭଲ୍ ନାଇଁ ଲାଗେ ନା। ଆର୍ ଶୁଖା ମିର୍ଚା ଯୁଡ଼େ ଦେଇଛେଁ, କାଏଁ କି ସରି, ତିନିଟା ଦେଇଛେଁ। ଫିର୍ ବି ନାଇଁ ରାଗ୍ ଲାଗେ କେଁ ବୋଲୁଥିଲି, ବାକି ରାଗଟା ବହୁତ ଥିଲା। ଶୁଖା ମିର୍ଚାର ମଞ୍ଜି ବାହାର କରିଦେଇଛେଁ, ନାଇଁ ରାଗ୍ ହେବା ବୋଲିକରି, ମାନେ ରାଗ୍ ନାଇଁ ଲାଗେ ବୋଲିକରି କହୁନ୍ ତ। ଆଉ ସେଥି ମାନେ ଟମାଟର ସାଙ୍ଗେ ସେଟା ତିନିଟା ଭାଙ୍ଗି ଭାଙ୍ଗି ସେଟା ସିଝେଇ ଦେଇଛେଁ, କାଏଁ ଯେ କଲର୍ ବଢ଼ିଆ ଆଏସି କହୁନ୍ ତ, ଶୁଖା ମିର୍ଚା ସେଥି ଦେଇଦେବ ବେଲେ। ସେତେବେଲେ ତକ୍ ସେଟା ମାନେ ଟମାଟର ଆଉ ଶୁଖା ମିର୍ଚା ସିଝବାର୍ ତକ୍ ଇଆଡ଼େ ମୁଇଁ ତାର୍ ପେଷ୍ଟଟା ବନେଇ ଦେସି। ଆଉ ମଇଦା ଆର୍ ଅଟା ଦୁହିଟା ମିକ୍ସ କରିଦେଇଛେଁ କହୁନ୍ ତ, ବେଶୀ ମଇଦା ଖାଇଲେ ଭଲ୍ ନୁହେଁ ସିନା, ମାନେ 50 ତ ନାଇଁ କହେଁ, 70% ପୁରା ମଇଦା ଅଛି, 30% ଅଟା ଟିକେ ଦେଇ ଦେଇଛେଁ। କେନ୍ କି ଭଲ୍ ଲାଗ୍ବା ବୋଲିକରି କହୁନ୍ ତ, ନୁନ୍ ଟିକେ ଦେଇ ଦେଇଛେଁ। ମାନେ ଏଥି ମୁଇଁ କେନ୍ସି ସୁଡ଼ା ସୁଡ଼ିର ୟୁଜ୍ ନାଇଁ କରି କହୁନ୍ ତ, ଆର୍ ପେଷ୍ଟଟା ବନେଇ କରି ରଖିଦେଇଥିମି ବେଲେ ଠିକ୍ ହେବା। ଆର୍ ଆମର୍ ସାର୍କୁ କରି ଲାଗ ବେଲେ ବି କରି ଲାଗିଥିତି ଯେ, ବାକି ସେ ଯେତେ ସୁସ୍ତା କରିବେ ନା, ସେ ତାଠୁ ବେଟର୍ ନିଜେ କରିଦେବାର୍ କଥା, ଜଲ୍ଦି ଜଲ୍ଦି ଫିନିଶ୍ ହେଇଯିବା ବୋଇଲେ ମୁଇଁ। ମାନେ ବେଲି ବେଲବାର୍ କେ କହୁନ୍ ତ, ରୁଟି ବନାବାର୍ କେ, ରୁଟି ଟାଇପ୍ର ନାଇଁ କେଁ, ସେଟା ଏକା ବନାବାର୍ କେ ପଡ଼ବା ନା। ବାକି ରୁଟିଟା ଟିକେ ଆମର୍ ପତଲା ରହିକରି ବଡ଼୍ ହେସି, ଆର୍ ଏଇଟା ବାକି ଟିକେ ଜଷ୍ଟ ମୋଟା ରହିକିନା ତାର୍ ସ୍ମଲ୍ ସାଇଜ୍ ରହେସି, ପୁଡ଼ି ଟାଇପ୍ର। ତ ଏଇଟା ଦେଖ, ଫାଇନାଲି ହେଇଗଲା ଟମାଟର। ଆଉ ଇଟାକେ ଥଣ୍ଡା କରବାର୍ କେ ସାଇଡ଼୍ରେ ଟିକେ ରଖ୍ସି। ଥଣ୍ଡା କଲେ ଯାଇକରି ତାର୍ ଚଟନି ବନେଇବାର୍ କହୁନ୍ ତ। ଆଉ କହେସନ୍ ନା, ମାନେ ଟିକେ ଥଣ୍ଡା ଯେନ୍ ଜିନିଷ୍ ବି ହଉ, ଥଣ୍ଡା କରିକି ଗ୍ରାଇଣ୍ଡିଙ୍ଗ କଲେ ଏକା ଭଲ୍ ଏ। ବୋଇଲେ ସେଥିରେ ଟିକେ ଥଣ୍ଡା ହେବାର୍ କେ ସେଟା ମୁଇଁ ରଖିଦେଇଛେଁ। ତାପରେ ତାର୍ ଷ୍ଟଫିଂଟା ମୁଇଁ ରେଡ଼ି କରମି। ଆଉ ମୋର୍ କଢ଼େଇକେ ମାନେ କମେଣ୍ଟ ନାଇଁ କରବି, ଆପଣଙ୍କର କଢ଼େଇ କେନ୍ତା ହେଇଛେ ବୋଲିକି, କାଏଁଯେ କି ଦେଖ, ଆମର୍ ସାର୍ ହଉଥିଲେ, ସେ ଜଷ୍ଟ ମାନେ କାଣା ଧୁଇ ଦଉଥିଲେ ବୋଇଲେ ଚଲେ, ହଁ, ମାଜୁଥିବେ, ରେତୁଥିବେ, ବାକି ସେ କ୍ଲିନ୍ ହେବାର୍ ତକ୍ ନାଇଁ ରେତି। ବୋଇଲେ ସେଥିର ଲାଗି ନା, ମାନେ କେତେ ୟେଲୋ ଦେଖାଯାଉଥିବା ଜାନିଛନ୍ ଆପଣମାନେ। ବାକି କିନି ମୁଇଁ ଯେହେତୁ ଆଇଛେଁ, ଦେଖ, ମତେ ଟାଇମ୍ ନାଇଁ ମିଲବାର୍, ତାହେଲେ ଏତେ ସଫା କରବାର୍ କି ତ ନାଇଁ ଭେଟ୍ କମେଣ୍ଟ କରବେ କି ତମର କଢ଼େଇ କେନ୍ତା ଦିଶୁଛେ ବୋଲିକି, ଆଗରୁ କହି ଦଉଛେଁ କହୁନ୍ ତ। ଆଉ କଢ଼େଇ ସଫା କରମି ମୁଇଁ, ଟାଇମ୍ ଟିକେ ମତେ ଦରକାର ସେଥିର ଲାଗି ବି କହୁନ୍ ତ। ଆଉ ଏଇଟା ଦେଖ, ଲେସୁନ୍ ଦେଇଦେନି, ଅଦା ଆଉ କଞ୍ଚା ମିର୍ଚା, ତାପରେ ପିଆଜ ଦେଇଦେନି। ଆରୁ ଇ ରେସିପି ମାନଙ୍କୁ ନା ବେଶୀ ପୁରା ଫ୍ରାଏ ନାଇଁ ହୁଏ, ଜାଣିଥିବେ ଆପଣମାନେ, ପୁରା ଗୋଲ୍ଡେନ୍ ବ୍ରାଉନ୍ ହେବାର୍ ତକ୍ ନାଇଁ ହୁଏ, ଟିକେ ଟିକେ କଞ୍ଚା ଥିଲେ ନା ଭଲ୍ ଲାଗ୍ସି। ତାପରେ ଏଇଟା ଗାଜର ବନ୍ଧାକୋବି ଦେଇଦେଲି। ଆଉ ଏଥି ନା ମାନେ ପନିର ଦେଲେ ବେଶୀ ଭଲ୍ ଲାଗ୍ସି ତା ଷ୍ଟଫିଂରେ। ବାକି ମୁଇଁ ସଡନଲି ବନାନି ନା, କୌଣସି ପନିର ପ୍ଲାନିଂ ହିଁ ନାଇଁ ଥାଇ, ବୋଇଲେ ସେଥିର ଲାଗି ପନିରଟା ହିଁ ନାଇଁ ଦେଇ ମୁଇଁ କହୁନ୍ ତ। ବୋଇଲେ ଏଇଟା ତାପରେ ଦୁଇ ତିନି ଥର ଇ କରିଦେଲେ ଏଇଟା ସିଝିଯିବା। ଆର୍ ବେଶୀ ସିଝାବାର୍ ଯେହେତୁ ନାଇନ, ଟିକେ କଞ୍ଚା କଞ୍ଚା ରହବାର୍ ଅଛି, ଖାଇଲା ବେଲେ ଭଲ୍ ଲାଗ୍ସି। ଆର୍ ଏଥିର ମେନ୍ ଜିନିଷଟା କାଣା କହୁନ୍ ତ, ବ୍ଲାକ୍ ପେପର୍। ବ୍ଲାକ୍ ପେପର୍ ଦେବ ବେଲେ ବଢ଼ିଆ ଆଏସି କହୁନ୍ ତ। ତ ଦେଖ, ଇତ୍କିରେ ହିଁ ମୁଇଁ ରଖ୍ମି, ବେଶୀ ତ ନାଇଁ ସିଝାଇ ଥାକେ, ଜଷ୍ଟ ଟିକେ କଞ୍ଚା କଞ୍ଚା ଥିବା, କାଏଁଯେ କି ଯେତେବେଲେ ଷ୍ଟିମ୍ କରବାର୍ ଅଛି ନା, ଷ୍ଟିମ୍ କଲା ବେଲେ ଫେନ୍ ଟିକେ ସିଝବା ତାଲି, ବୋଇଲେ ସେଥିର ଲାଗି ଏକା ଏଟାକେ ଟିକେ କଞ୍ଚା କଞ୍ଚା ରଖବାର୍ କେ ପଡ଼୍ସି। ଆଉ କଞ୍ଚା କଞ୍ଚା ଥିଲେ ବି ଟିକେ ଭଲ୍ ଲାଗ୍ସି। ଆର୍ ଆପଣମାନେ ବର୍ଗର ଖାଇଥିବେ, ବର୍ଗରରେ ତ କଞ୍ଚା ବନ୍ଧାକୋବି ଏକା ଦେସନ୍, ବାକି ସେଟା ନା କେତେ ବଢ଼ିଆ ଲାଗ୍ସି ନା ଖାଇଲେ, ଗୁଟେ ପ୍ରକାର ଭଲ୍ ଲାଗ୍ସି, ମତେ ତ ଭଲ୍ ଲାଗ୍ସି। ଆଉ ମୁଇଁ ଦିନେ ସାର୍କୁ କହେଲି, ବର୍ଗର ଦିନେ ବନାମା କେଁ ବୋଇଲେ ଯେ ହଁ, ଦେଖ ତମେ ବନାବ ବୋଇଲେ କହେଲି, ଯଦି ମୁଇଁ ବନାମି ତ ଆପଣମାନଙ୍କ ସାଙ୍ଗେ ସିଓର ସେୟାର କରମି କହୁନ୍ ତ। ତ ଏଇଟା ଦେଖ, ଇତ୍କିରି ରଖ୍ମି କହେଲି ଆପଣମାନଙ୍କୁ। ତାପରେ ବ୍ଲାକ୍ ପେପର୍ ଟିକେ ପକେଇ, ଆଉ ବ୍ଲାକ୍ ପେପର୍ ଯଦି ଆପଣମାନଙ୍କର ପାଖେ ନାଇଁ ଥିବା, ଗୁଣ୍ଡ କହୁନ୍ ତ, ଗୋଲମରିଚର ଗୁଣ୍ଡ ଯଦି ନାଇଁ ଥିବା ଆପଣମାନଙ୍କର ପାଖେ, ଯଦି ଗୋଟା ଗୋଲମରିଚ ବି ଯଦି ଥିବା କିନି, ସେଟାକେ ଟିକେ ଗୁଣ୍ଡ କରି କରି ପକେଇଦେବେ। ମାନେ ପୁରା ପାଲିସ୍ ନାଇଁ ହେଲେ ବି ଓକେ ଚଲବା, ବାକି ତାର୍ ଟେଷ୍ଟଟା ବଢ଼ିଆ ଆଏସି, ତାର୍ ଫ୍ଲେଭର୍ ବି ବହୁତ ଭଲ୍ ଲାଗ୍ସି। ଆଉ ଏଇଟା ଦେଖ, ଷ୍ଟଫିଂ ମୋର୍ ଥଣ୍ଡା ହେଇଗଲାନ। ଏଟାକେ ନା ମୁଇଁ ମାନେ ଛୋଟ ଛୋଟ ପୁରୀ ଟାଇପ୍ର କରି କରି ସବୁ ବେଲି ଦେଲି ପାରିକି, ମାନେ ଏକାସାରି କହୁନ୍ ତ, ଆଉ ଗୁଟେ ବେଲବ, ଗୁଟେ ତ ଷ୍ଟଫିଂ ଭରବ ବୋଇଲେ ନାଇଁ ହୁଏ। ତ ସେଥିର ଲାଗି ମୁଇଁ ବେଲି ହିଁ ଦେଲି ଡାଇରେକ୍ଟ, ଆର୍ ତାର୍ ଷ୍ଟଫିଂଟା ସବୁଥି ଭରି ଭରି ଥୁଇଦେମି ଆର୍ ଡାଇରେକ୍ଟ ଷ୍ଟିମ୍ ଏକା ଦେଇଦେମି। ତ ଇ ସେପ୍ରେ ଭଲ୍ ଲାଗ୍ସି ମତେ, ବାକି ଉପର୍ ଟିକେ ସିଝବାର୍ କେ ପଡ଼୍ସି କହୁନ୍ ତ, ବାକି ସେଟା ଆପଣଙ୍କର ଉପରେ ନିର୍ଭର କରବା, ମାନେ କେନ୍ତା କରି ସେଟା ଇଏ କରବେ ଯେ ସ୍ମୁଥ୍ ଆରାମସେ ସିଝି ପାରବା। ଆଉ କାଣା ହେସି ନା, ତଲ୍ ସାଇଜ୍ ତ ଆରାମରେ ସିଝି ଯାଏସି, ବାକି ଏଇଟା ଯେହେତୁ ମାନେ ଏନ୍ତା କରି ତାର୍ ସେପ୍ଟା ଦେବ ନା, ତ ଟିକେ ମୋଟା ରହିଯାଏସି। ତ ସେଥିର ଲାଗି ଟିକେ ମୁସ୍କିଲ୍ ହେସି ସିଝବାର୍ କେ, ମାନେ ଯେନ୍ମାନେ ନୂଆ କରୁଥିବେ କହୁନ୍ ତ। ବାକି ଯଦି ଚାହିଁବେ ବୋଇଲେ ପଲଟେଇ ବି ଦେଇପାରବେ, ଷ୍ଟିମର୍ରେ ତ ପଲଟେଇ ବି ଦେଇ ହେସି, ଯଦି ଷ୍ଟିମର୍ରେ ଆପଣମାନେ ଦେବେ। ତ ବସ୍ ଏଇ ଟାଇପ୍ର କରି ସବୁକେ ମାନେ ଭରିଦେଲି, ଷ୍ଟଫିଂ କରି କରି ରଖିଦେଲି। ଆର୍ ଏଇଟା ଦେଖ, ଆଉ ମୁଇଁ ଭାବିଲି କି ଷ୍ଟିମର୍ ଏକା ଦେଇଦେମି କହିଲି, ବାକି ମତେ ଲାଗଲା କି କିନି ଷ୍ଟିମର୍ରେ ଟିକେ ଲେଟ୍ ହେଇଥିତା, ଯେନ୍ଟା ଜାଲି ଅଛି ସେଟା ତାର୍ ତାର୍ ଉପରେ, ତାର୍ ତାର୍ ଉପରେ ରହିଗଲେ ଟିକେ ଭଲ୍ ନା ହୁଏ ନା। ଆଉ ଏଟାକେ ଟିକେ ଛଣା ଛଣା ରଖବାର୍ ପଡ଼୍ସି ଡିଷ୍ଟାନ୍ସରେ, ଠିକ୍ ହେସି କହୁନ୍ ତ। ଆର୍ ଯଦି ଆପଣମାନଙ୍କ ପାଖରେ ଚାଉଲ୍ କେଲା ଯଦି ବି ଅଛି ନା, ଆରାମସେ ହେଇଯିବା। ମାନେ ପ୍ରାୟ ଘରେ ତ ରଖିଥିସନ୍ ଚାଉଲ୍ କେଲା, ମାନେ ନାଇଁ ମିଲସି କାଁ ଗୁଟେ, ମାନେ ଆଲୁମିନିୟମର ବୋଧି ବାଗି ଲାଗୁଛେ, ଆଉ ଷ୍ଟିଲ୍ର ବି ମିଲୁଛେ ଏବେ। ବୋଇଲେ ସେଥିରେ ବି ଆପଣମାନେ ଦେଇପାରବେ। ବାକି କାଣା କି ପାଖେ ପାଖେ ଦେଇଦେଲେ ଟିକେ ଭଲ୍ ନା ହୁଏ, ଟିକେ ଛଣା ଛଣା ରହେଲେ ନା, ଯେହେତୁ ଏଟାକେ ଷ୍ଟିମ୍ କରବାର ଅଛି ନା, ଟିକେ ଫୁଲି କରି ରହିଯାଏସି, ବୋଇଲେ ସେଥିରେ ଟିକେ ଛଣା ଛଣା ହେଇ ଭଲ୍ ହେସି। ସେଇଟା ବି ଯଦି ଆପଣମାନଙ୍କର ପାଖେ ନାଇଁ ଥିବା ନା, ଆରାମସେ ଆପଣମାନେ ଇଡଲି ଛାଞ୍ଚରେ କରବେ। ଇଡଲି ଛାଞ୍ଚରେ ତ ସବୁଥିରୁ ବେଷ୍ଟ ହେସି, କାଏଁଯେ କି ଦେଖ, ଗୁଟେ ଗୁଟେ ଦେବ ତ ଛଣା ଛଣା ଆରାମସେ ରହିଯିବା। ତ ଦେଖ, ଫାଇନାଲି ସବୁ ରେଡ଼ି ହେଇଗଲା ପରେ ମୁଇଁ ଇଡଲି ଛାଞ୍ଚରେ ଏଖା ଦେଇଦେନି। ଆଉ ମୋର୍ ଇଡଲି ଛାଞ୍ଚ ପୁରା ଚାରି ଥାକ୍ ଥିସି, ବଢ଼ିଆ ଥିସି କହୁନ୍ ତ, ଆରାମସେ ଥରେକେ ସବୁ ହେଇଯାଏସି। ବାକି ମୁଇଁ ଯେହେତୁ କମ୍ ମୋମୋ ବନେଇଥିଲି, ମୋର୍ ତିନି ଥାକରେ ହେଇଗଲା। ତଲେ ଟିକେ ଲଗେଇ ଦେଇଥିଲି ମୁଇଁ ଅଏଲ୍, ମାନେ ସବୁଥି ତେଲ୍ ଟିକେ ଟିକେ ଲଗେଇ ଦେଇଥିଲି, ନାଇଁ ଚିପକିବା ବୋଲିକି। ଆଉ ଆଗରୁ ପାଣି ଦେଇ ଦେଇଥିଲି ଇଡଲି ଛାଞ୍ଚରେ ତଲ୍, ମାନେ ଇଡଲି ଆମର କେନ୍ତା ହେସି ନା ସେନ୍ତା। ଆଉ ତାପରେ ସେଟା ସବୁ ଦେଇଦେଲି ଆର୍ ବନ୍ଦ କରିଦେଲି। ସେଟା ଟିକେ ଟାଇମ୍ ଲାଗ୍ବା। ଆମର ଇଡଲି କେନ୍ତା ହେସି କି, ତ ସେନ୍ତା ଭଳିଆ ଟିକେ ଟାଇମ୍ ଲାଗ୍ବା ସେଟା। ତ ଆପଣମାନେ ଖୋଲିକି ଚେକ୍ ବି କରିପାରବେ କହୁନ୍ ତ। ଆଉ ଏଇଟା ତ ସେତେବେଲେ ତକ୍ ତାର୍ ଚଟନି ରେଡ଼ି କରିଦେସି। ଚଟନି ରେଡ଼ି ହେନୁ ସିଆଡ଼େ ବି ରେଡ଼ି ହେଇଯିବା। ଆଉ ଏଇଟା ନା ଅଲମୋଷ୍ଟ ଥଣ୍ଡା ହେଇଗଲାନ, ତ ଏଇଟା ମୁଇଁ ଯେହେତୁ ସିଝେଇ ଦେଇଥିଲି ନା, ମତେ ଡାଉଟ୍ ଲାଗୁଥିଲା ଟମାଟର ବୋଧେ ନାଇଁ କେଁ କାଣା ଖରାପ ହେଇଯାଇଥିସି ନା, ମଝି ମଞ୍ଜି ମଞ୍ଜି ଦେଖାଗଲା ବୋଲେ ହେନ୍ତା କେଁ ଭାବଲି ମୁଇଁ। ଦେଖିଲି ନାଇଁ, ହେଟା ହେନ୍ତାଟା ହି ଏ କହେଲି। ଆରୁ ଟମାଟର ମାନେ ଛାଲିକି ଅଲଗେଇ ଦେଲେ ବଢ଼ିଆ ହେସି କହୁନ୍ ତ। ଆଉ ସେଥିରେ ଯଦି ଆପଣମାନେ ଚାହିଁବେ, ଲେସୁନ୍ ବି ଦେଇପାରିବେ, ବାକି ମୁଇଁ ଲେସୁନ୍ଟା ୟୁଜ୍ ନାଇଁ କରି କହୁନ୍ ତ। ମାନେ ସେ ମିର୍ଚା ତାର୍ ଢେଣ୍ଟି ମାନେ ଅଲଗେଇ ଦେନି, ତାପରେ ଦେଇଦେଲି ଟମାଟର୍, ମାନେ ତାର୍ ଚୋକା କାଢ଼ିକି, ଆଉ ନୁନ୍ ଆଉ ଚିନି। ଚିନିଟା ମେନ୍ ଜିନିଷ୍ ଏ କହୁନ୍ ତ। ଚିନି ଦେଲେ ବଢ଼ିଆ ଟିକେ ଖଟ୍ଟା ମିଠା ରାଗ୍ ଲାଗିକିନା ଭଲ୍ ଲାଗ୍ସି ତାର୍ ଚଟନିଟା। ତ ବସ୍, ଇତ୍କି ସାମାନ ଦେବାର ଅଛେ। ଆପଣମାନେ ଦେଇପାରିବେ, କଞ୍ଚା ମିର୍ଚା ବି ଆଡ଼୍ କରିପାରିବେ, ଧନିଆ ପତର୍ ବି ଆଡ଼୍ କରିପାରିବେ, ଯାହାକେ ଯେନ୍ଟା ପସନ୍ଦ, ଅଦା ବି ଦେଇପାରିବେ। ବାକି ମୁଇଁ ସାଦା ସିମ୍ପଲ୍ ବନେଇଦେନି। ଦେଖ କେତେ ବଢ଼ିଆ ହେଇଛେ। ଆଉ ଇତାର କଲର୍ଟା ଟିକେ ଏଥି ଲାଇଟ୍ ଦିଶୁଛେ, ବଟ୍ ପୁରା ରିଏଲ୍ରେ ଦେଖବାର୍କେ ଗଲେ ନା ପୁରା ଡାର୍କ ଥିଲା କଲର୍, ମାନେ ଚଟନିର କଲର୍ଟା କହୁନ୍ ତ। ମୁଇଁ କାଢ଼ି କରି ଦେଖଉଛେଁ ଆପଣମାନଙ୍କୁ, ପାଖୁ ଦେଖୁଛେଁ, ଦୂରୁ ଟିକେ ବୋଲିକି ଲାଇଟ୍ର ଲାଗି ନା କାଣା ଯେ ଏନ୍ତା ଦେଖାଯାଉଛି ଟିକେ। ତ ଦେଖ, ପୁରା ଇତ୍କି ଡାର୍କ ଦେଖାଯାଉଥିଲା ଏଇଟା। ତ ଚାହିଁଲେ ଆପଣମାନେ ଏଇ ଟାଇପ୍ର କରି ବି ଖାଇପାରିବେ, ଆଉ ନାଇଁ ହେଲେ ଆପଣମାନେ ଟିକେ ଫ୍ରାଏ ବି କରିପାରିବେ। ବାକି ମୁଇଁ ଟିକେ ଫ୍ରାଏ କରିଦେନି, କେନ୍ କି ଏସିଡ଼୍ରୁ ଟିକେ ଦୁରିଆ ରହେସୁଁ ନା ମୁଇଁ, ସେଥିର ଲାଗି। ଟିକେ କାଣା ଖଟା ଖାଇଦେବ ବୋଲେ ଏସିଡ଼୍ ହେଇଯିବା। ଇହାଦେ ଛୁଆ କ୍ଷୀର ଖାଉଛେ ତ ଆପଣମାନେ ଜାଣିଥିବେ, ସେଥିର ଲାଗି ବି ପ୍ରୋବ୍ଲେମ୍ ହେଇଯିବା ବୋଲି ମତେ ଟିକେ ଡର ଲାଗଲା। ତ ବସ୍, ଆମର୍ ମୋମୋସ୍ ଚଟନିଟା ରେଡ଼ି ହେଇଗଲାନ, ଆର୍ ମୋମୋସ୍ ବି ଅଲମୋଷ୍ଟ ଆମର୍ ହେଇଗଲାନ। ତ ଦେଖୁନ୍ ଚଟନିଟା, ଆଉ ଇ ମୋମୋସ୍ ଚଟନିଟା ନା ଆପଣମାନେ ଯେହେତୁ ଖାଇଲେ ଭଲ୍ ଲାଗ୍ବା, ଆଇଦର ଆପଣମାନେ ଚକୋଲେଟ୍ରେ ବି ଖାଇଲେ ଭଲ୍ ଲାଗ୍ବା, ମାନେ କୌଣସି ଆଇଟମ୍ରେ ବି ଖାଇପାରବେ ଆପଣମାନେ, ଭଲ୍ ଲାଗ୍ବା କହୁନ୍। ଦେଖ, ମୋମୋସ୍ ମୋର୍ ଫାଇନାଲି ରେଡ଼ି ହେଇଗଲା। ଆଉ କେତେ ବଢ଼ିଆ ସିଝିଛେ ଦେଖ। ଆଉ ସିଝିଛେ ବୋଲେ କେନ୍ତି କରି ଜାଣବେ ବୋଲେ ଦେଖ, ଭିତରେ ଯେନ୍ ଆମର୍ ଷ୍ଟଫିଂଟା ଦିଆ ହେଇଥିସି, ଗାଜର ଏ ସବୁ ନା, ଷ୍ଟଫିଂ ଯେନ୍ ଦିଆ ହେଇଥିସି, ଯେତେବେଲେ ସିଝିଯିବା ନା ଷ୍ଟଫିଂଟା, ସେ ଭିତରୁ ଯେନ୍ ଷ୍ଟଫିଂ ଥିବା ନି କେଁ, ଟିକେ ବାହାରୁ ଦେଖା ଯାଉଥିସି ସେଟା, ତାର୍ କଲର୍ ଟିକେ, ମାନେ ସେଥିରୁ ଜାଣିପାରବେ କି ଆପଣମାନେ, ହଁ, ଫାଇନାଲି ମୋମୋସ୍ଟା ହେଇଗଲା ବୋଲିକି। ତ ମୋମୋସ୍ ଆଉ ମୋମୋସ୍ର ଚଟନିଟା ରେଡ଼ି ହେଇଗଲା। କେତେ ଇଜିଲି ପୁରା ଆପଣମାନେ ଘରେ ବନେଇ ପାରବେ। ଆଉ ମାର୍କେଟରେ ତ ବେଶୀ ରେଟ୍ ନଉଛି, ଘରେ ଆରାମସେ କମ୍ ଟାଇମ୍ରେ, କମ୍ ଜିନିଷରେ, କମ୍ ଖର୍ଚ୍ଚାରେ ଆରାମସେ ଆପଣମାନେ ବନେଇ ପାରବେ। ତ ଏତେ ବ୍ୟସ୍ତ ଲାଇଫ୍ରେ ବି ମୁଇଁ ଟିକେ ଟାଇମ୍ ବାହାର କରିକିନା ରେଡ଼ି କରିଦେଲି ମୋମୋସ୍।